So hello guys, good morning, ଆଉ ସମସ୍ତଙ୍କୁ ଆମର ନମସ୍ତେ। ଆଉ ଆଶା କରୁଛୁ, ଆଉ ଆଶା କରୁଛୁ, ଆଉ ଆଶା କରୁଛୁ କମଲ ଭିତରେ ଥିବେ ସମସ୍ତେ। ସମସ୍ତେ। ହଁ, ତ ଗାଏସ୍, ଆଉ ଆପଣମାନେ ଥମ୍ବନେଲ୍ ଦେଖିକରି ତ ଜାନି ପାରୁଥିବେ ଆଜି ଆମେ କାଣା ଦେଖାବାର୍କେ ଯାଉଛୁଁ ଯେ। ଆଜି ଆମର୍ କାମ୍ ଜାଗା ଆର୍ ଆମେ କାଁ କାଁ କାମ୍ କରସୁଁ ଯେ ସେଟା ଦେଖାମୁ। ତ ଏଛେନ୍ ଆମେ ଇଟା ପଲେଇ ଆଇଛୁଁ କେନାଲ୍‌କେ ଉଠି ଉଠା କରି। ଗାଧି। ତ ଗାଧି ଦଉଁ ଆର୍ ତାପରେ ଫେର୍ ଡ୍ୟୁଟି ଜାଗାକେ ଯିମା। ଆଜିକା ଆମର୍ କଣ୍ଟାପାଲି ନ କାମ୍ ଅଛେ, କଣ୍ଟାପାଲି ନା? କଣ୍ଟାପାଲି, କଣ୍ଟାପାଲି। କଣ୍ଟାପାଲି, ଯେନ୍ଟା କି ଆମର୍ ବରଗଡ଼ ସିମେଣ୍ଟ ଫ୍ୟାକ୍ଟ୍ରି ପାଖେ ଅଛେ। ତ ଆଜିକା ଆମେ ଯିମା କଣ୍ଟାପାଲି। ଆଜିକା ଦେଖାମା। ଦେଖା, ଛାମି କେଁ? ଛାପ। ଭିଜା ଭିଜା ରଡ଼ା ଲଗେ। ତ ଗାଏସ୍, ତୁମକୁ ମୁଇଁ ଏଛେନ୍ ଦେଖାବାର୍ ଲାଗି ଯାଉଛେଁ ଗୁଟେ ଅନୋଖା ଜିନିଷଟେ। ଦେଖ, ପ୍ୟାଣ୍ଟ ଯଦି ଟିକେ ଟାଇଟ୍ ହେଇଯିବା କି ଛୋଟ୍ ଇଟା ବଡ଼ ହେଇଯିବା ବୋଇଲେ କାଣା କରାଯାଏସି? ତାକେ କଟ୍ କରାଯାଏସି ନା? ବୋଇଲେ ଇନ କଟ୍ କରାଯାଏସି କେନ୍ ହିସାବେ ଯେ ଦେଖ। ଦେଖ ଗାଇସ୍, ଦେଶୀ ଷ୍ଟାଇଲ୍ ପୁରା। ବଢ଼ିଆ କଟ୍ ହଉଛି ଦେଖ। ଡାଇରେକ୍ଟ ଫୋନ୍ କି କାଟି ବସବ ପ୍ୟାଣ୍ଟ କି। ଦେଖ, କଟିଂ, କଟିଂ ହେଲା କେଁ? ହଁ, ପୁରା। ପୁରା यार, କାଏଁ ଟେଲର ବାଲା 20 ଟଙ୍କା। ଆନ 10 ଥର ଟିକେ ଦେଖାମା। ଦେଖ ଗାଇସ୍। ପୁରା। ଚାଲ କାମ ଯିମା। ଆରେ ଭଗବାନ। ତ ଗାଏସ୍, ଇଟା ଯାଉଛୁଁ ଆମେ, ଆଜି ଆମର୍ କାମ ପଡ଼ିଛେ କଣ୍ଟାପାଲି ନ, ଯେନ୍ଟା କି ଆମର୍ ବରଗଡ଼ ପାଖେ ଅଛେ। ବରଗଡ଼ ନୁ କେତେ କିଲୋମିଟର ହେବା? ଏନ୍ତା ହେବା, ଜହନେ ହୁଏ ଯେ କେତେ ହେବା ମୁଇଁ ବି ନାଇଁ ଜାନି ବଲ ତ। ହଁ, ଏନ୍ତା ବରଗଡ଼ ନୁ 5-6 କିଲୋମିଟର ହେବା ଆମର୍ କଣ୍ଟାପାଲି ଗାଁ। ଆଉ କଣ୍ଟାପାଲି ଗାଁ ଖାଲି ନାଁଟା ଖାଲି କଣ୍ଟାପାଲି, ବାକି ବଢ଼ିଆଟେ ପାଲି ଏ ପୁରା। ପୁରା ବଢ଼ିଆ ପାଲି ରେ ବୁଆ। ଆମର୍ ବରଗଡ଼ର ଭାଗେ ହେବା ଗୁଟେ ଗାଁ। ହଁ, ହଁ, ପୁରା। ହଜି ଯିବା ପୁରା, ଫୁଲ୍ ସ୍ମାର୍ଟ ସିଟି ଏ ବଲବ। ପୁରା ଗାଁକେ ପୁରା ମସ୍ତ ସଜେଇ ବଜେଇ କରି ରଖିଛନ୍। ତ ଆମେ ଯେତେବେଲେ ଗାଁର ଏଣ୍ଟ୍ରି ମାରମୁ, ହେତେବେଲେ ବି ତମକୁ ଗାଁର କ୍ଲିପ୍‌ଟେ ଦେଖାମୁ। ଆମର୍ ଆଉ ଗ୍ୟାଙ୍ଗ ଅଛନ୍, ବାକି ସେମାନେ ଆଜିକା ନାଇନ। ଆଜି ଆମେ ଚାରଟା କୁନ୍ଦାଲ କରବାର ଅଛେ କଣ୍ଟାପାଲି ନ। ଆଜିକା ଆମର୍ ଅଧା ଷ୍ଟାଫ୍ ଯାଇଛନ୍ ବୁର୍ଲାକେ। ବୁର୍ଲା। ତ ଆମକୁ ବି ବୁର୍ଲାକେ ଚାଲ ବେଲେ, ବାକି ଆଜି ଟିକେ ଆମର୍ କାମ ଅଛେ ତ। ଲାଇନ୍ ମାରିବାର ଅଛେ 4:30କେ। ବଢ଼ିଆ ବଢ଼ିଆ ଅଛେ, ଜାଣିଛ ତ ହେନୁ। ହଁ। ହେଥିର୍ ଲାଗି ତମକୁ ଏନିକେ ଆନଛେ। ବୋଇଲେ ଆକ୍ଚୁଆଲ ଲାଇନ୍ ମାରବାର ଥିସି ବୋଇଲେ ଆମେ ଟିକେ ପଲେଇ ଆସୁ ଗ୍ୟାଦରିଂ କରି। ବାକି ଆଜି ଆମେ ଚାରଟା ଆଇଛୁଁ ହିରୋ। ଆମର୍ ଦୁଇଟା ହିରୋକେ ତ ଦେଖଲ, ପଛେ ରହିଯାଇଛନ୍। ବାକି ଆମେ ଆଗର୍ ଦୁଇଟା ଏଇଟା ଯାଉଛୁ ଆମେ ହିରୋ ମାନେ ହୀରାଲାଲ। ହୀରାଲାଲ। ହିରୋ ହୀରାଲାଲ। ତ ଗାଏସ୍, ବିହା ବି ଗୁଟେ ହଉଛେ ଲେଖା ଲାଗୁଛେ। ଇନ କାଏ? ଇ ବାବୁ ବିହା ହଉଛେ ଆଜି। ଇନ କାମ କରମା ହୋ। ଆଜି ବିହା ହଉଛେ। ତ ଗାଏସ୍, ଆମର କାମ କଲା ଜାଗା ନୁ ଆଜିକା କାମ ହଉଛେ, ସରି, ବିହା ହଉଛେ। ମରିଗଲା ହୋ ଆଜ୍। ତ ଗାଏସ୍, ଆଜି ଆମେ ଆମର ଯେନ୍ ଜାଗା ନ କାମ ଚାଲବାର ଥିଲା, ସେ ଜାଗା ନ ଇଟା ବିହାଘରଟେ ହଉଛେ। ତ ଏନ୍ତା ଜାଗାରେ ତ କାମ ଟିକେ କରି ନାଇଁ ହେସି ନା, ବହୁତ ଭିଡ଼ ଅଛନ୍। ଏ ମା, ମରିଗଲା ରେ। ହଁ, ମୁଁ ଲୁକେଇ ଦେଖନି। ବିହା ଚାଲିଛେ। ଇନ ଆକ୍ଚୁଆଲି ଆମେ କାମ କରସୁଁ, ବାକି ଇନ ଆଜି କାମ କରି ନାଇଁ ହୁଏ। ହ୍ୟାଲୋ। ପୁରା ମା ଦୁନିଆ ଭିଡ଼। ହେଁ? କୁର୍ଚି ଫୁର୍ଚି ସବୁଆଡ଼େ ପାରିଛନ୍, ଷ୍ଟେଜ୍ ଗାଡ଼ିଛନ୍ ପୁରା, ବିହା କନିଆ ବର ବସବେ ବେଲେ। ହଁ, ପଜରା ତ। ହଁ। ବାଲ୍ଟିନ୍ ଗୁଟେ ନେଇଛେ, କେନା ଇ ହାତିରେ ବୋହିକିରି। କାଁ ହେଇଛେ ଟିକେ କହିଦିଅ। ହ୍ୟାଲୋ ଗାଇସ୍, କାମ ପଲେଇ ଆଇଛୁ। ଆଜି ଇନୁ ବିହା ଭୋଜିଟେ ଅଛେ ମଣ୍ଡପ ନୁ। କାମ ଚାଲୁଥିଲା ତ କେନ୍ତା କରମୁ ଚିନ୍ତାରେ ଫସି ଗଲୁ। ଏତେ ଭିଡ଼ି ଭିତରେ କାମ କରମୁ ବୁଆ। ମୋର୍ ଜୀବନ ଦୁଃଖ ପୁଚେଇ ଗଲାନ, କେନ୍ତା କରସି। ତ ଗାଏସ୍, ଦେଖୁଛ, ଆମର କାମ ଆଜି ହେଇଗଲା ମାନ୍ଦା। ତ ବନ୍ଦ ହେଇଗଲା ଆଜି ଆମର ଧନ୍ଦା। ତ ଇନ ଆମର ଟୋଟାଲ କାମ ଚାଲୁଥିଲା, ହେ ଯେତେ ଛାଉନି ନି ଦେଖୁଛ କାଁ, ହେଟା ସବୁ ଆମେ ଛାଇଛୁଁ, ଆମର ମେହନତରେ ଛାଇଛୁଁ। ତମ୍ବୁ ଫମ୍ବୁ ଗାଡ଼ି ଦେଇଛନ୍, ଦିଶବାର୍ ନାଇଁ ଟିକେ। ହଁ, ତମ୍ବୁ ଫମ୍ବୁ ଗାଡ଼ି ଦେଇଛନ୍ ବୋଇଲେ ଟିକେ ଦିଶବାର୍ ନାଇଁ। ବିହା ହେଇଗଲା, ଏଟା କେନ୍ତା କର୍ମା? ନାଇଁ କହି ହୋ ଦାକେ। ବବାକେ ନାଇଁ କହିନ କେଁ? ନାଇଁ କହି। ଇ ବି ନାଇଁ ଜାନି। ମାଲିକ। ତ ଦେଖୁନ୍ ଗାଇସ୍, ଯଦି ଆଜି ଆମର କାମଟା ଦେଖି ନାଇଁ ପାରନୁ ବେଲେ ଫେର୍ ଅଲଗା କେନ୍ ଜାଗା ଗୁଟେ ଗଲେ ହେଟା ଦେଖାମୁ, ଆର୍ କାଁ କର୍ମୁ। ତ ଗାଇସ୍, ଆଜିକା ଆମର୍ କାମଟା ଇନ କରବାର୍ ଥିଲା, ବାକି ଇନ ଭୁଜି ହଉଛେ, ଆର୍ ଆମେ ଖୁସି ଥିନୁ ଯେ କିନି ଇନ ବିହାଘରଟେ ହଉଛେ, ମାନେ ଆଜିକା କାମ କଲେ ମାଡ଼ା ଇନ କେଞ୍ଚି ଦେମୁ, ଶିକାର ଭାତ ଖାଇଦେମୁ ବୋଲିଥିନୁ। ବାକି ଆମର୍ ବବା, ଆମର୍ ଯେନ୍ତା କି ମାଲିକ ଫୋନ୍ କଲେ ଆରୁ ହେନୁ ପଲ ବୋଇଲେ। ହେଥିଲାଗି ପଲଉଛୁ ଗାଇସ୍, ପୁରା ମନ୍ ବାଧି ଗଲାନ ମୋର୍। ସେ ବବଲୁ ବି କାନ୍ଦି ପକାଲା, ଟାଇମ୍ ପଳଲା। ଏକ୍ଚୁଆଲି ବବଲୁ ଇଥିଲାଗି କାନ୍ଦିଲେ କି ଲାଇନ୍ ମାରବାର୍ ଥିଲା କିନି ତାକର୍, ବୋଇଲେ ଲାଇନ୍ଟା ମାରି ନାଇଁ ହୁଏ, ଇଆଛିନ୍ ମେନ୍ କଥା। ଆମର୍ ମାନଙ୍କର ବି ମନ୍ ଖରାପ ହେଇଗଲା। ତ ଯୋଉ ଯିମା ଇଆଛିନ୍ ଆମେ ଅରବିନ୍ଦ ସ୍କୁଲକେ ଯିମା। ହଁ, ଅରବିନ୍ଦ ସ୍କୁଲ ଚାଲ। ହଁ, ଇଆଛିନ୍ ଅରବିନ୍ଦ, ହଁ, ଅରବିନ୍ଦ ସ୍କୁଲକେ ଯିମା, ଆଉ କାମଟା ସେନ ଷ୍ଟାର୍ଟ କର୍ମା। ତ ଭେଟ୍ ପଡ଼ମା ଡାଇରେକ୍ଟ ଅରବିନ୍ଦ ସ୍କୁଲ ନ। ସ୍କୁଲ। ଆସ୍ ଭାଙ୍ଗିଗଲା ହୋ, ଛାଡ଼। ଦେଖିଦେଲେ ଯେ ଏତେ ଉଷର, ଏତେ ଉଷର, ମୋର୍ ହାର୍ଟବିଟ୍ ବଢ଼ି ଯାଇଥିଲା। ଲେକିନ୍ ଭୋଲା ଭାଲାକେ ବାଜିଗଲା। ଆରେ ଭୋଲା ଭାଲା ପ୍ରେମିକେ, ଭୋଲା ଭାଲା, ଭୋଲା ଭାଲା, ଭୋଲା ଭାଲା। ଭୋଲା ଭାଲା ପ୍ରେମିକେ, କେବେ ଧୋକା ନାଇଁ ଦେବୁ ପ୍ରିୟା, ଧୋକା ନାଇଁ ଦେବୁ। ଆରେ କାନ୍ଦୁଥିବୁ ତା ଅଭିଶାପ ଲାଗିଯିବା, ହାୟ କାନ୍ଦୁଥିବୁ ତା ଅଭିଶାପ ଲାଗିଯିବା। ସେ ତ ଜାନେ ନାଇଁ କିଛି ଛଲ କପଟ, ଜାନେ ନାଇଁ କିଛି ସତ୍ ଅସତ୍, ପ୍ରେମୀ ସେ ତ ପ୍ରେମର ବାଉରା। କାନ୍ଦୁଥିବୁ ତା ଅଭିଶାପ ଲାଗିଯିବା, ହାୟ କାନ୍ଦୁଥିବୁ ତା ଅଭିଶାପ ଲାଗିଯିବା। ଧୁମ୍ ତାରା, ଧୁମ୍ ତାରା, ଧୁମ୍ ତାରା। କାନ୍ଦୁଥିବୁ ତା ଅଭିଶାପ ଲାଗିଯିବା, ହାୟ କାନ୍ଦୁଥିବୁ ତା ଅଭିଶାପ ଲାଗିଯିବା। ତ ଗାଇସ୍, ଆମର୍ କାମ୍ ଯାଇଛେ ଅଟକି, ଆମର୍ ଜୀବନ ଯାଇଛେ ସଟକି। ଆର୍ ଗାନା କେନ୍ତା ଲାଗଲା, କରବ ଟିକେ କମେଣ୍ଟ। ତ ଆକ୍ଚୁଆଲି ଗାଇସ୍, ଇ ଗୀତଟା ବାହାରଲା ଅନ୍ତର ଆତ୍ମାରୁ, କାଏଁ ଯେ କି ଆମର୍ କାମ୍ ହେଇଗଲା ଆଜିକା ଟିକେ ବନ୍ଦ। ତ ଆମକୁ ଆଜି ୱେଲକମ୍, ସରି, ଆମକୁ ଏର ସାରି। ତ ଗାଇସ୍, ଆମର୍ କାମ୍ ହେଇଗଲା ୟାଚିନ୍ ବନ୍ଦ। ତ ୟାଚିନ୍ ଆମକୁ ଯିମୁ ଆମେ, ସରି ହୋ। ତ ୟାଚିନ୍ ଆମକୁ କରବା, ୟାଚିନ୍ ଆମକୁ, ୟାଚିନ୍ ଆମକୁ, ହଁ। ୟାଚିନ୍ କରବା, କରବା। ୱେଲକମ୍, ହଁ, ଚାଲ, ହଁ। ତ ଗାଇସ୍, ଆମର୍ କାମ୍ ହେଇଗଲା ବନ୍ଦ, ଆର୍ ଆମକୁ ୟାଚିନ୍ କରବା ଏଇ ଅରବିନ୍ଦ ସ୍କୁଲ ୱେଲକମ୍। ୱେଲକମ୍। ହେଲା କି ନାଇଁ? ହେଲା, ହେଲା, ହେଲା। ଆର୍ ଥରେ କୁହନ୍ତୁ। ଚାଲ। ତ ଗାଇସ୍, ଆମର୍ କାମ୍ ହେଇଗଲା ବନ୍ଦ, ଆର୍ ୟାଚିନ୍ ଆମକୁ କରବା ଅରବିନ୍ଦ ସ୍କୁଲ ୱେଲକମ୍। ତ ଗାଇସ୍, ଇଟା ଆମେ ଫାଇନାଲି ଅରବିନ୍ଦ ସ୍କୁଲ ପଲେଇ ଆନୁ। ତ ଆଜି ଆମର୍ କାମ୍ ହେବା ହେନ, ତ ଦେଖି ପାରୁଥିବ ହେଟା ଯେନ୍ ଦିଆ ହେଇଛେ, ହେଟା ସବୁ ଖାପବାର୍ ଅଛେ ଆଜି ଚଦର। ତ ଆମର୍ ହିରୋ କାହିଁ ଯାଉଛନ୍ ଯେ, କାହିଁ ଯାଉଛ? ଆଜିକା ଆମର୍ କାମ୍ ହେବା ଇନ। ତ ବହୁତ ଲୋକ୍ ପଚରୁଥିଲେ କି କାମ୍ କାଣା କରସ ବୋଲିକରି, ତ ଆଜିକା କାମଟା ଆମର୍ ଦେଖେଇଦେମା। ତ ଦେଖିପାରୁଥିବ ଗାଇସ୍, ଇଟା ଯେନ୍ କଇଁଚି ମାନେ ସବୁ ସେଟଅପ୍ କରାଯାଇଛେ, ଇନ ଆଜି ଆମକୁ ଚଦର ଖାପବାର୍ ଅଛେ ଆଉ ୱେଲ୍ଡିଂ କରବାର୍ ଅଛେ। ଏଟା ମ୍ୟୁଜିକ୍ ବାଲା। ତ ଗାଇସ୍, ଆମର୍ ଅଧା କାମ୍ ଇନ ପିଲାମାନେ ଇନ ଟା ଅଧା ସମ୍ଭଲଉଛନ୍। ତ ଆମକୁ ଆଜି ଅଲଗା ଆଡ଼ର କାମ୍ ଫେର୍ ଧରେଇ ଦେଲେ ଟିକେ। ଖାଲି କିନ୍ଦରୁଛୁ ଆମେ, ଦେଖ ତ ଖାଲି। ତ ଆମର ଜିତୁ ହିରୋ, କୁଶ ହିରୋ ଆର୍ ରୂପେଶ ହିରୋ, ଏଇଟା ଆମେ ଫେର୍ ତିନିଟା ଅଲଗା କାମ ଗୁଟେ ଫେର୍ କରି ଯାଉଛୁ। ଇନ ଟାଇମ୍ ନା ସମ୍ଭଲେଇ ଦେବେ। ଆ ଦେ ଆଡ଼େ, ହେ ଘରେ। ତ ଗାଇସ୍, ଆଜି ଆମକୁ କାମ କରବାର୍ କେ ପଡ଼ବା ଇନ, ଆମକୁ ଛାଇବାର ଅଛେ। ଏଟା ଦେଖ, ଘର ତ ବନା ହେଇଛେ, ବାକି ଏନ ଛୁଆ ଛୁଇ କରବାର ଅଛେ ଆଜିକା। ଏଟା ମିସ୍ତ୍ରୀ କାମ ମାନେ କରୁଛନ୍, ବାକି ଆମେ କାମ କରମୁ ଆମରଟା। ତ ଦେଖି ପାରୁଥିବ, ଇନ ଆମର ସାମାନ ପତର, ଲୁହା ଲୁହି ସବୁ ସେଟିଂ କରା କରି ରଖା ହେଇଛେ, ଚଦର ଫଦର ସବୁ। ଇଟାକେ ସବୁ କଟିଂ ସଟିଂ କରି କରି ଆମକୁ ଆମେ ଛାଉଣି ଦେବାର ଅଛେ ଆଜି। ତ କୁଶ ଆଉ ଜିତୁ ଆମର ଲାଇନ୍ ସେଟିଂ କରବାର ଲାଗି ଟିକେ ଲାଗିଗଲେନ ଦୁଇଟା। ବୁବୁରେ, ବହୁତ ମେହନତିଆ ପିଲାମାନେ ଇମାନେ। ମତେ ଟିକେ କମ୍ କାମ କରାସନ୍, କାଁଥି ଲାଗି ନା ମୋର୍ ହେତେ ବି ଟିକେ ଏକ୍ସପିରିଏନ୍ସ ନାଇଁ ହେବାର୍ ତାଲି କାମ ବାବଦରେ। କରସି, କାମ କରସି, ବାକି ହେତେ ବି ଟିକେ ନାଇଁ ହେବାର୍ ତାଲି, ବାକି ବହୁତ କାମ ତାପନେ ସମ୍ଭଲେଇ ଦେସନ୍। ମତେ ଟିକେ ଉପରେ କାମ ହେତେ ବଡ଼ ଭାରିଟା ନାଇଁ ଦିଅନ୍। ଦେଖି ପାରୁଥିବ, ଲାଇନ୍ ଫାଇନ୍ ସବୁ ସେଟିଂ କରି କରି ଆମର ଗ୍ରାଇଣ୍ଡର ହେଲାନ ରେଡି। ଆର୍ ଆମର ବବା ସାନ ଠିକାଦାର ଆସଲେନ। ସାନ ଠିକାଦାର। ସାନ ଠିକାଦାର ଆମର ଆସଲେ, ଏଇଟା ଦେଖି ପାରୁଥିବ। ବବା, ଭ୍ଲଗ ଚାଲୁଛେ, ହାଏ ବୋଲ ଦେ। ବବା, ଜୁହାର, ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ତ କେନ ଥିଲୁ ବୋ? ମାମୁଁ ଘର। ମାମୁଁ ଘର? କି ମାଇନ୍ ନିକି? ତ ଗାଇସ୍, ସବୁ କାମ ତ ଦେଖେଇ ନାଇଁ ପାରୁଁ, କାଁଥି ଲାଗି ନା କାମ ଫେର୍ ଆମେ ଜଲ୍ଦି ଜଲ୍ଦି ସାରମୁ ନା, ବେଲେ ଯେନ୍ କାମ ହେବା ଟିକେ ଟିକେ ଖାଲି ଦେଖେଇ ପାରମୁ। ଟୋଟାଲ୍ ପୁରା କାମ ଟିକେ ଦେଖେଇ ନାଇଁ ପାରେ, କାଁଥି ଲାଗି କ୍ୟାମେରା ଧରବାର୍ ଲୋକ୍ ନାଇଁ ନ କିଏ। ଆଉ ଇନ ଏନ୍ତା ଜାଗା ଅଛେ କେନ କ୍ୟାମେରା ଖୁତେଇ କରି ଦେଖେଇ ନାଇଁ ହୁଏ। ତ କାମ ଷ୍ଟାର୍ଟ କରୁଛନ୍। ଇଟା ଆମେ ୱେଲ୍ଡିଂ କାମ ଆମେ ଇନ ସାରୁଛୁଁ। ଇନ ଆମେ ୱେଲ୍ଡିଂ କାମ ମାରିଦେମୁ ବୋଇଲେ ଆମେ ପାଇପ୍ ଜଏଣ୍ଟ କରି କରି ଉପରକେ ପଠେଇଦେମୁ। ଆର୍ ଉପରେ ଆମର କୁଶ ଷ୍ଟାର ଅଛନ୍, କୁଶ ଷ୍ଟାର ଯେନ୍ଟା କି ହେନ ପସାବେ। ତାପରେ ଆମେ ଦେଖିପାରୁଥିବ, ଇଟା ଚଦର ରଖା ହେଇଛେ, ଚଦର ଖାପି ଦେମୁ ଆର୍ ଛୁଟି। ଆମର ସ୍କ୍ରୁ ଟିକେ ଟାଣି ଦିଅନ୍ତୁ। ହଁ, 12.5। ଫିନିଶ୍ କେଁ? ପୁରା କ୍ଲିୟର। ତ ହେଟା ମୁଇଁ ଡରି ମରସି ବୋଇଲେ କଟିଂକେ ପୁରା ଡରି ମରସି। କାଏଁ ଥରେ ଫାଟି ଯାଇଥିଲା। ଆର୍ ହେଟା ଯେ ବି କରୁଛ, ଯଦି କେନ୍ ୱେଲ୍ଡର ଭାଇ ମାନେ ଅଛ, ହେଟାକେ ଟିକେ ଦେଖିକରି କରବ। କାଏଁ ହେଟା ଯଦି ଖଣିଆ ହେଇଗଲା, फाट गया तो खनिया हो जाते हैं। ପୁରା ଜି। ତ ଆମର କୁଶ ଷ୍ଟାର ହେଟାକେ ପୁରା ଆସାନୀ ସେ କରିଦେସନ୍। ମୁଇଁ ବାକି ମୁଇଁ ଥରେ ବାଜିଥିଲା ବେଲେ ମୁଇଁ ସେଦିନ ଛାଡ଼ି ଦେଇଛେଁ ହେଟା। ଡରସି ଟିକେ। ୱେଲ୍ଡିଂ ପତର ମୁଇଁ କରିଦେସି ନି ହୋ। ପୁରା ଜି। ଚલો, ସେ ବେଲେ ଜୁଡ଼ି ଦେମା ଟିକେ। ଜୁଡ଼ି ଦେମା ଟିକେ। ତ ଆମର ବବା, ଆମର ଠିକାଦାର ଆଇଗଲେ, ଆମର ମାଲିକ ବବା। ତ ଗାଇସ୍, ଫାଇନାଲି ଆମର ଅଧା କାମ ସରିଗଲା। ଇଆଛିନ୍ ଆମର କାଁ ବସନ ଖାଇ ଛୁଟି ହେଇଛେ। ତ ଇଆଛିନ୍ ଆମେ ଖାଇ ଯିମୁ, ଭୋକ୍ ପୁରା ବହୁତ ଜୋରସୋରରେ ଲାଗୁଛେ ପୁରା। ହାତ ଦେଖିଲ? ଇଦି ଟାଣି ଦେଲେ ଆମେ ଏଥିଲାଗି ତ କଲା ହେଇଯାସୁଁ ହୋ। କାଁ ସେ ବୋଲଛ? ନାଇଁ ତ ତମେ ଦେଖ କେତେ ହ୍ୟାଣ୍ଡସମ୍ ପିଲାଟେ, ମୁଇଁ ଦେଖ କେତେ ହ୍ୟାଣ୍ଡସମ୍ ପିଲାଟେ। ହେମାନେ କେତେ ହ୍ୟାଣ୍ଡସମ୍ ପିଲାଟେ ଯେ, ହେମାନେ ହ୍ୟାଣ୍ଡସମ୍ ଟା ହୋ। ଗୁରା ଯେନ୍ତା କାମ କଲେ ବି ଗୁରା ଦିଶୁଛନ୍। ବାକି ଆମେ ପୁରା କାମ କରି କରି ପୁରା କଲା ହେଇଗଲୁ। ଦୁଃଖ ପରେ। କାଣା ବୋଲସନ୍ କି? ହଁ। ଦୁଃଖର ମହିମା କାହାକେ କହେମା? କହେମା, ହଁ। ଗରିବ ଖଟି ଖଟି ମରିବ। ତ ଗାଇସ୍, ଇଟା ଆମେ ଚାଲନୁ ଖାଇ। ଆମର୍ ଅଧା ଷ୍ଟାଫ୍ ପିଲାମାନେ ସେନ ଆମକୁ ଜୁଗିଛନ୍ ଖାଇବାର୍ ଲାଗି। ହଏ। ଆର୍ ଆମେ ଇଆଡ଼େ ଯିମୁ, ଆନିଛୁ, ଟିଫିନ୍ ଆନିଛୁ ଆମେ। ତ ଖାଲି ଶିକାର ଭାତ ଅର୍ଡର ଦିଆ ହେଇଛେ, ହୋଟେଲ ନଉଛେ। ମା ଶିକାର କହିଛନ୍ ନା? ଶିକାର କହିଛେ, ମୁଇଁ କହିଛେ। ମା। ମୁଇଁ କହିଛେ, ଶିକାର ଆନବୁ କହିଛେ। କାଇଁ ଆସେନି? ତ ଆମେ ଭାବୁଥିନୁ ଆଜି ନୁନ୍ ମିର୍ଚାରେ, ସବୁଦିନ ଲେଖେ ନୁନ୍ ମିର୍ଚାରେ ଆଜି ଚଲମୁ ବୋଲିକି ଭାବୁଥିନୁ, ବାକି ଚିକେନ ଅର୍ଡର ହେଇଛେ ପରେ। କେଞ୍ଚି ଦେମା। ତ ଗାଇସ୍, ଦେଖୁଛ, ପୁରା କାମ ଉଖଡ଼େଇ ଦେଇଛନ୍। ଦେଖ, ସକାଲେ ଯେନ୍ଟା କରୁଥିନୁ, ସେ କାମକେ ଉଖଡ଼େଇ ଦେଇଛନ୍। ବୁଆ, ଶକ୍ତିମାନ ମାନେ କାମ କରୁଛନ୍ ରେ। କାମ ସରେଇ ଦେଇଛନ୍ ପୁରା, ଇଏ କ୍ଲିୟର କରି ଦେଇଛନ୍। ଦେଖ ତ ବେଟେ। ଆମେ କରିଦେଇଛନ୍ ବୋଲେ। ଡିଜେ ପାଇପ୍ ଫିଟିଂ କରି ଦେନା। ବୁଆ, କାମ ପୁରା ଫିକି ଦେଇଛ କାଁ ହୋ କରି କରି। ତ ଦେଖି ପାରୁଥିବ, ଆମର ପିଲାମାନେ କେନ୍ତା ପୁରା କାମ ଉଖଡ଼େଇ କରି ଫିକି ଦେଇଛନ୍ ପୁରା। ତ ଫାଇନାଲି ଆମର ଠିକାଦାର ଯେନ୍ଟା କି ଆମର ଲାଗି ଖାନା ଆନିଦେଲେ। ଆର୍ ଜିତୁ ଲାଜେଇ ହେଇକରି ପଲଉଛନ୍, ଏହାନ୍ ଖାଇଲା ପିଲା ବେଲେ ସବକୁ ଦେଖାମୁ। ଦେଖ ଟିକେ ଆମର ବୁକଟା ଟିକେ। ଦେଖ। ଆମର ଭାତ ଟିଫିନ। ଏ ଦାଦା ମାନେ ଲାଜେଇ ହଉଛନ୍, ଫସଲେ ଆଜ୍ଞା, ସବକୁ ଦେଖାମୁ। Dinesh Musical. ତ ଗାଇସ୍, ଆମର୍ ଖାନା ପିନା ସରଲା ଆର୍ ଫେର୍ ଆମେ ପଲେଇ ଆନୁ ସୁଟିଂ ସେଟ୍। ଫେର୍ ଆମେ ପଲେଇ ଆନୁ ସୁଟିଂ ସେଟ୍ କେ ବୋଲିଛୁ। ତ ସୁଟିଂ ର ଭ୍ଲଗ ମାନେ କାଲି ଛାଡ଼ସି କି ନି ବୋଲେ ଟୁଣା ସେଟା ହଉଛେ। ତ ଫେର୍ ଆମେ ପଲେଇ ଆନୁ ଆମର୍ କାମ ସେଟ୍ କେ। ତ ଗାଇସ୍, ମତେ ବହୁତ ଲୋକ୍ ପଚରୁଥିଲେ ଯେ ଆକ୍ଚୁଆଲି ତମେ କରସ କାଣା ସୁଟିଂ ବାହାରେ ଆଉ କାଣା କାଣା କରସ, ପଢ଼ାପଢ଼ି କରସ କାଁ? ଲେକିନ୍ ମୁଇଁ ପଢ଼ାପଢ଼ି ନାଇଁ କରେ, ମୁଇଁ ସୁଟିଂ ବାହାରେ ମୁଇଁ ୱେଲ୍ଡିଂ କାମ ଏକା କରସି। ଆଗରୁ ଘାଏ ଘାଏ କଲର୍ ଫଲର୍ କାମ ମୁଇଁ ଯାଉଥିଲି, ବାକି ଏଛିନ୍ ଆମର୍ କୁଶ ହିରୋକେ ଯେନ୍ ଦିନୁ ପାଇଲି ନ କିନି ମୁଇଁ ୱେଲ୍ଡିଂ କାମ ଏକା ହଉଛେ। ମୁଇଁ ୱେଲ୍ଡିଂ କାମ ମୋର୍ କାମ କରବାର୍ 2-3 ବଛର ହେଲାନ। I am a welder. ଆଉ ସୁଟିଂ ଟାଇମ୍ କେ ଯେତେବେଲେ ବି ମତେ ଛୁଟି ମିଲସି କିନି, ମାନେ ସୁଟିଂ ଫୁଟିଂ ଯେତେବେଲେ ନାଇଁ ଥାଏ, ମୁଇଁ ୱେଲ୍ଡିଂ କାମ ଏକା କରସି। ତ ମୁଇଁ କାମ ଜାଗାର ଭ୍ଲଗ କାଁ ହେଲା ଯେ ନାଇଁ ବନେ, ତମକୁ ମୁଇଁ କହି ନଉଛେଁ। କାମ ଜାଗାର ଭ୍ଲଗ ମୁଇଁ ଇଥିର୍ ଲାଗି ନାଇଁ ବନେ, ଦେଖ, ସେମାନେ କାମ କରୁଛନ୍ ସିଆଡ଼େ, ଆର୍ ମୁଇଁ ଇଆଡ଼େ ଭ୍ଲଗ ବନଉଛେଁ ବଏଲେ ମତେ ହୁଡ଼ସନ୍ ନା, ବଏଲେ ହୁଡ଼ା ଖାଇବାର୍ ଡରେ ମୁଇଁ ଆକ୍ଚୁଆଲି ଭ୍ଲଗ ନାଇଁ ବନେ। ଆଜି ଯେନ୍ତା କି ମୁଇଁ ଭ୍ଲଗ ବନଉଛେଁ, କାମ ସବୁ ତାପନେ କରିଦଉଛନ୍ ବଏଲେ ମୁଇଁ ହୁଡ଼ା ଖାଉଛେଁ ଆଜିକା। ଆର୍ ଆଜି ମୁଇଁ ଆପଣମାନଙ୍କର ଲାଗି ହିଁ ମୋର୍ କାମ ସେଟ୍ର ଭ୍ଲଗଟା ବନାଲି। ତ ଦେଖୁଛ କେତେ ମେହନତିଆ ପିଲାମାନେ କେନ୍ତା କାମ କରୁଛନ୍। ଆଉ ଆଜି ବୋଲି କରି ନି, ମତେ ଏଇ ମାନେ ଅଲଗା ଦିନ ବି ଯେନ୍ କାମ ଆଏସୁ, ମତେ କାମ କରି ନାଇଁ ଦିଅନ୍। ହେନ୍ତା ସାଙ୍ଗ ବନେଇଛେଁ ମୁଇଁ, ମତେ ବିଲକୁଲ କାମ କରି ନାଇଁ ଦିଅନ୍। ମତେ କହେସନ୍ କି ସୁଟିଂ ଫୁଟିଂ କେନ୍ତା କର୍ମା ବଏଲେ ସ୍କ୍ରିପ୍ଟ ପତ୍ର ତମେ ଭାବ ବଲସନ୍ ଆମର ହିରୋ ମାନେ। ଏନ୍ତା ସାଙ୍ଗ ସବକୁ ମିଲବାର କଥା, ଆର୍ ମତେ ମିଲିଛନ୍। I am so happy. ତ ଗାଇସ୍, ତ ଆମର୍ ଯାହାର କାମ କରୁଛେଁ ଆମେ, ମାଲିକ ଘରେ ଆମକୁ ଆହା କରି ଚାହା ଟିକେ ଦେଲେ। ଆଉ ଏଇଟା କିଛି ନୂଆ କଥା ନାଇଁ ସେ, ଆମେ ଯେନ୍ ଜାଗାକେ କାମ ଯାଏସୁଁ, ଆମକୁ ଆହା ଟିକେ ଟିକେ କରସନ୍, ନାଇଁ ହୋ? ଆହା କରସନ୍। ପହଲା ଥର ଗୁରସ୍ ଚାହା ଦେଇଥିଲେ, ଯେନ୍ଟା କି I don't like this, ମତେ ସେଟା ଗୁରସ୍ ଚାହା ଟିକେ ଭଲ୍ ନାଇଁ ଲାଗେ ବଏଲେ ଇଆଛିନ୍ ଜାନଲେ ପିଲାଟା ଲାଲ ଚାହା ପିସି ବୋଲି କରି ଲାଲ ଚାହା ଆନି ଦେଇଛନ୍ ଇଆଛିନ୍। Thank you so much. ଲେକିନ୍ ଯିଏ ବନେଇଛେ ଚାହାଟା ଭଲ୍ ଲାଗୁଛେ, ଟିକେ ଅଦା ଦେଇଥିଲେ ଟିକେ ବେଶୀ ଭଲ୍ ଲାଗିଥିତା। ଓ। କର, କର। ତ ଗାଇସ୍, ସେନ ଯେନ୍ ପ୍ରୋଗ୍ରାମ ହଉଛେ, ଏଟା ଟିକେ ଡିଷ୍ଟର୍ବ ହଉଛେ ଆମକୁ। ଆମକୁ ଭ୍ଲଗ୍ ବନାବା ଲାଗି ଡିଷ୍ଟର୍ବ ହଉଛେ ବହୁତ। ମଜା ଆସିଗଲା ବାକି ଚାହା ଟିକେ ପିଇକରି ମା। ତ ଗାଇସ୍, ହାତ୍ ଗୋଡ଼ ତ ଆମେ ନାଇଁ ଧୁଇବାର ତାଲ। ନାଇଁ ଧୁଇବାର ଦେଖ। ଆର୍ ଟିକେ ଧୁଇ ଦେମୁ ଇଆଛିନ୍। ତ ଗାଇସ୍, ଦେଖି ପାରଲ ଆମର କାଁ କାମ କରସନ୍ ଯେ। ବହୁତ ଲୋକ ପଚରୁଥିଲେ କି ରୂପେଶ ଦା, ତମେ ସୁଟିଂ ବାହାରେ କାଁ କାମ କରସ, କାଁ କାମ କରସ, କାଁ କାମ କରସ, ପଢ଼ସ କାଁ, କେତେ କାଣା? ବାକି ନାଇଁ, ପଢ଼ାପଢ଼ି ନାଇଁ କରେ, ପଢ଼ା ଛାଡ଼ି ଦେନି ନ, ବହୁତ ପଢ଼ି ଦେନି ମୁଇଁ ନେ। ପୁରା ବହୁତ ପଢ଼ି ଦେନି, ହେଇ ତ। ଆର୍ କାଁ କରବ ବେଶୀ ପଢ଼ି କରି ୟାର? କିଛି ଲାଭ ନାଇଁ ଭାଇ, ଓ ନାଇଁ, ଆମର ଭାଇ କାମ କର, ଜାଣିଛ ତ? ନାଇଁ, ନାଇଁ, ଯେନ୍ ମାନେ ପାଠୁଆ ପିଲାମାନେ ପାଠ ପଢ଼, ଯାହାର ଦ୍ୱାରା ପାଠ ହଉଛେ ସେମାନେ ପାଠ ପଢ଼, ଆର୍ ଯାହାର ଦ୍ୱାରା ଆମର ଏନ୍ତା ନାଟ ହଉଛେ, ନାଟ କର। କାଁ ଲାଗି ନା ଦେଖ, ଆମେ ଏଥି ଆମେ ବହୁତ ଖୁସି ନାଇଁ ହଉ? ପୁରା ଖୁସି, ବହୁତ ଖୁସି। ସୁଟିଂ ଫୁଟିଂ କରି ଦଉଛନ୍। ଦେଖ, ଆମେ ଜାନି ଯଦି ପଢ଼ାପଢ଼ି କରିଥିତୁ ବେଲେ ବି ଆମକୁ କେନ୍ ଜବ୍ ନାଇଁ ମିଲି, ଆର୍ ଜବ୍ ମିଲିଥିଲେ ବି ଆମେ ଖୁସ୍ ନାଇଁ ରହି ପାରିଥିତୁ। ପୁରା। ଆରେ ହେନ୍ତା, ଏଟା ହେନ୍ତା ଏ କାଁ ବସନ୍ କେନ୍ ନା? କାଇଁ? ଛୁଆ ହେନ୍ତା ଜିନ୍ଦଗି କେ, ଯେନ୍ତା କି ଇ ଲୋକ୍ ଖୁସ୍ ରହନେ। ଖୁସ୍ ରହିଥିବ। ଆମେ ଏଥି ପୁରା ବହୁତ ଖୁସ୍, ଜାଣିଛ? ବହୁତ ଖୁସ୍ ଅଛନ୍। ଦେଖ, ପୁରା ଆରାମ ସେ ଆଇବୁ, ପୁରା ହିରୋ ଲେଖା ସାର୍ଟ ପ୍ୟାଣ୍ଟ ପିନ୍ଧିବୁ, ହେଁ? ପୁରା ତେଲ ଫୁଲ ଲଗେଇ ଦେବୁ ସବୁଆଡ଼େ, ଆଲା ବେଲେ ଟିକଲଙ୍କୁ ଲାଇନ ମାରି ଦେଇଥିବୁ। ଏ ଯେନ୍ ମଜା କା ହୋ। ଦେଖ, ଆମେ ଆଇକରି ନ ୱେଲ୍ଡିଂ କାମ କରି ଦଉଛୁଁ ପୁରା। ଆମେ ଆମର ଗେଟଅପ୍ ଦେଖି ପାରୁଥିବ ତ ଇଆଛେ। ମୁଇଁ ତ ଆଜିକା ଟିକେ ଏନ୍ତା ପିନ୍ଧି ଦେଇଛେଁ, ଭ୍ଲଗ୍ ବନାମି ବୋଲି। ଦେଖ। ଦେଖ, ଯେତେବେଲେ କାମରୁ ବାହାରିବେ, ହିରୋକେ ଚିହ୍ନି ପାରବେ। କାଁ ହେଲା ଯେ ଏଟା? ଲାଇନ ମାରବା। ନା। ବ୍ୟାସ୍। ଲାଇନ ମାରା ଗୁଟେ ମହତ୍ୱପୂର୍ଣ୍ଣ ଜିନିଷ ଗୁଟେ, ନାଇଁ? ପୁରା, ପୁରା, ପୁରା। ଦେଖ, ପକିଟେ ଚାନ୍ନା ଥୁ କି ନାଇଁ ଥୁ, ବାକି ହୁଲିଆଟା ପୁରା କି ନି ହିରୋ ଲୁକ୍ ଥିବାର କଥା। କାଁଥିର୍ ଲାଗି? ଲାଇନ ମାରବାର ଜରୁରୀ ଆସେ। ଲାଇନ ନାଇଁ ମାରଲେ ନି ଚଲି। ଚଲି ନା ପାରୋ ବେଡ଼େ ମାନେ। ବାକି ଦେଖ, ଆମେ ସୁଟିଂ ଯାଏସୁଁ, ଯେତେବେଲେ ଟିକେ ଟାଇମ୍ ମିଲସି ଆମକୁ କାମ ପଲେଇ ଆସୁଁ। ସୁଟିଂ ତ କରସୁଁ, କରସୁଁ, କରସୁଁ। ଆର୍ ଫେର୍ ସୁଟିଂ ବାହାରେ ଆମେ ୱେଲ୍ଡିଂ କାମ ଏକା କରସୁଁ। ବାକି କାମ ତ ଜରୁରୀ ଆଏ ନା। ଆର୍ ସବକୁ ମୁଇଁ ଗୁଟେ କଥା କହବାର୍ ଲାଗି ଚାହୁଁଛେଁ। ଆସ ହୋ, ତମେ ଆଇଲେ ହେ ଡାୟଲଗଟେ ମାରମି। ଆର୍ ଯେତେ ବି ମୋର୍ ଭାଇମାନେ ଅଛ, ସବକୁ ଗୁଟେ କଥା କହବାର୍ ଲାଗି ଚାହୁଁଛେଁ। କାମ ଛୋଟ ବଡ଼ ନାଇଁ ଥାଏ। ନାଇଁ ଥାଏ। କାମ କାମ ଆଏ। କାମ, ବୁଝିଲ? ପୁରା, ପୁରା। ହେ ଅଫିସର ମାନେ ଭି କି ନି, ହେନ୍ତା ଏକା ଖଟସନ୍। ତାପନେ ବି କୁକୁର ଲେଖେ ଖଟସନ୍। ପୁରା। ଆମେ ଗୁଟେ ଅଲଗା ଖୁସିରେ ଆମେ ଖଟୁଛୁଁ। ଖୁସି, ପୁରା ଖୁସି। ବୁଝିଲ? କାମ କାମ କର, ହେ କୁଲି ମଜୁରୀ କାମ ଯେନ୍ କରସନ୍ କା, ହେମାନେ ବି ଖୁସିରେ ଥିସନ୍। ବୋଇଲେ ଦେଖ, ଯେତେ ବି କାମ କରୁଛ, ଅଧା ବିତା ହେଇକରି ଯେନ୍ ଦୁଇ ପଇସା ଯେନ୍ କମାସନ୍ କା, ଯେନ୍ ଘରକେ ଯେନ୍ ଚାଉଲ ମୁଠେ ଯେନ୍ ଆସି, ହେତି ଯେନ୍ ଖାଇକି ଆସିବ ହେ ପଇସାଟା, କେତେ ଶାନ୍ତି ଜାଣିଛ? ମୋର୍ ଭାଇ, କାମରେ କିଛି ଛୋଟ ବଡ଼ ନାଇଁ ଥାଏ। କାମ ତ କାମ ହିଁ ହେ। ଦେଖ, ତମକୁ ଟୁକେଲ ସେଟିଂ କରବାର ଅଛେ, ତାର ସାଙ୍ଗେ ସାଙ୍ଗେ ଫ୍ୟାମିଲିକେ ବି ଦେଖବାର ଅଛେ, ହେତିର୍ ଲାଗି ପଇସା ଜରୁରୀ ହେ। ପଇସା, ପଇସା, ତା ସାଙ୍ଗ, ପଇସା, ମା ସାଙ୍ଗ, yeah, ପଇସା।